ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ଦେଶ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ମୁଇଁ ଆଜି କିଛି ରେସିପି ନେଇକରି ନି ଆସି। ମୁଇଁ ଆଜି ଟେଲରିଂର ମୁଇଁ ଯାହା ଶିଖୁଛେଁ, ଆପଣମାନକୁ ମୁଇଁ ସେୟାର କରବାର୍ ଲାଗି ଚାହିଁଲି। ଆଉ ଆଜି ଆମେ ଟେଲରିଂର କିଛି ଶିଖ୍ମା, ପ୍ଲେନ୍ ବ୍ଲାଉଜ୍‌ର କଟିଂ। ମୁଇଁ ପେପର୍ କଟିଂ ଆପଣମାନକୁ ବତାମି। ଆଉ ଆପଣମାନେ ଯଦି ଚାହିଁବେ ବୋଲେ ମତେ ମେସେଜ୍ କରବେ, ମୁଇଁ କଟିଂ ଟିଚିଂ ପୁରା ମୁଇଁ ଦୁଇଟା ଯାକ ବତେଇଦେମି। ଭଲ୍ ଲାଗଲେ ଭିଡ଼ିଓକେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ଯଦି ଭଲ୍ ଲାଗ୍ବା ବୋଲେ ମୁଇଁ ଆପଣମାନକୁ ସିଓର ଶିଖାମି। ମୁଇଁ ଯାହା ଶିଖୁଛେଁ, ସେଇଟା ମୁଇଁ ଆପଣମାନକୁ ଭିଡ଼ିଓ କରିକି ଦେଖାମି, ଆପଣମାନେ ବି ଘରେ ବସିକି ଶିଖିପାରବେ। ଆଉ ଭିଡ଼ିଓକେ ଚାଲୁନ୍ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍, ବୁଝିପାରବେ। ଚାଲୁନ୍ କଟିଂ କର୍ମା ଆମେ plain blouse cutting, paper cutting ମୁଇଁ ଆଜି ବତାମି। ଦେଖୁନ୍, ମୁଇଁ ନେଇଛେଁ ଫିତା, ଚକ୍ ଆଉ କଇଁଚି ଆଉ ପେପର୍ ନେଇଛେଁ। ଦେଖୁନ୍, ଆମେ ପେପର୍ କଟିଂ କର୍ମା, ଏଟା ପ୍ଲେନ୍ ବ୍ଲାଉଜ୍। ଦେଖୁନ୍, ସବୁବେଲେ ପେପର୍‌କେ ଏନ୍ତା ହିଁ ନେବେ। ଆଉ ଆମେ ନେମା ଲମ୍ବା 14, 14ରେ ଆମେ ଗାର୍ ଦେଇଦେମା। ଆଉ ସବୁବେଲେ ଆମେ ଚଉଡ଼ା ନେମା 10। ଦେଖୁନ୍, 10 ନେମା। ଆଉ ଏଟାକେ ଫୋଲ୍ଡ କରିଦେମା। ଦେଖୁନ୍, ମୁଇଁ ଉପରକେ ନଉଛେ ଏଟା 2.5। ଆଉ ଇଆଡ଼େ ନେମି 3.5। 2.5, ଯେନ୍ ଜାଗାରେ ମୁଇଁ 2.5 ନେଇଛେଁ, ତାର୍ ତଲକେ ଆମେ 5ରେ ଗାର୍ ଦେମା। ଦେଖୁନ୍, ଆପଣମାନେ ଦେଖିଲେ ବୁଝିପାରବେ। ପୁରା ମୁଇଁ ସାଧା ସିମ୍ପଲ୍ ପୁରା ବୁଝଉଛେଁ। ଆପଣମାନେ ବି ମୋର୍ ଭିଡ଼ିଓକେ ଦେଖିକରି ଟେଲରିଂ ମାନେ ବ୍ଲାଉଜ୍ ଗୁଟେ କଟିଂ କରିକି ସିଲେଇ ପାରବେ। ଦେଖୁନ୍, 3.5 ମୁଇଁ ଯେନ୍ ଜାଗାରେ ନେଇଛେଁ, ସେନୁ କରି ମୁଇଁ 7.5 ନେମି। ଦେଖୁନ୍, 7.5ରେ ମୁଇଁ ଗାର୍ ଦଉଛେଁ। ଆଉ ଏଟାକେ ମୁଇଁ ଗାର୍ ଘିଚି ନେମି। ଦେଖୁନ୍, 7.5ରେ ଗାର୍ ଘିଚିଦେଲି। ଆଉ ଆମେ ଇଆଡ଼େ ଇଞ୍ଚେ ନେମା, ଆଉ ଇ ସାଇଡ଼୍ ବି ଇଞ୍ଚେ ନେମା। ଦେଖୁନ୍, ଇ ସାଇଡ଼୍ ମୁଇଁ ଇଞ୍ଚେ ଇଞ୍ଚେ ନେଲି। ଆଉ ମୁଇଁ ଏଟାକେ ଏଟା ମିଶେଇ ଦେମି, ଆଉ ଇ ସାଇଡ଼୍‌କେ ବି ମିଶେଇ ଦେମି। ଆଉ ମୁଇଁ ଇନେ 1.5 ଇଞ୍ଚ ନେମି। ଇଟା ଇ ଜାଗା ଇଞ୍ଚେ ଇଞ୍ଚେ ଲାଗ୍ବା। ଆଉ ଇ ସାଇଡ଼୍ ଯେନ୍ 7.5 ନେଇଛୁଁ ଆମେ, ଇନେ 1.5 ଇଞ୍ଚ ଲାଗ୍ବା। ଦେଖୁନ୍, 1.5 ଇଞ୍ଚରେ ମୁଇଁ ଗାର୍ ଦେଇଦେଲି। ଆଉ ଆମେ ଇନୁ ଏଟା ଇଞ୍ଚେ ଯେନ୍ ନେଇଛେଁ ମୁଇଁ, ଇନୁ ମୁଇଁ ରାଉଣ୍ଡ ସେପ୍ ଦେମି। ଦେଖୁନ୍, ଦେଖୁନ୍, ଏଟା ରାଉଣ୍ଡ ସେପ୍ ଦେଇଦେଲି। ଆଉ ଇ 1.5 ଇଞ୍ଚ ବି ଯେନ୍ ନେଇଛୁଁ, ଇ ଇଞ୍ଚେରୁ ଇଟା ଆମେ ରାଉଣ୍ଡ ସେପ୍ ଦେଇଦେମା। ଦେଖୁନ୍। ଦେଇଦେଲି ମୁଇଁ ରାଉଣ୍ଡ ସେପ୍। ଆଉ ଏବେ ଆମେ ପେପର୍ କଟିଂ କର୍ମା। ଭିଡ଼ିଓକେ ଦେଖୁନ୍, ପୁରା ବୁଝିପାରବେ, ଆପଣମାନେ ବି କଟିଂ କରିପାରବେ। ବ୍ଲାଉଜ୍ ମାନେ ବେଶୀ କିଛି ଇଟା କଡ଼ା ନାଇଁନ, ପୁରା ସହଜ ଏ। ଜଣେ ଯଦି ଶିଖ୍ମି ବଲବା, ଜଲ୍ଦି ଶିଖି ପାରବା। ଦେଖୁନ୍, ମୁଇଁ ସେ ସାଇଡ଼୍ କାଟିଦେଲି। ଦେଖୁନ୍, ଆଉ ଆମେ ଏ ସାଇଡ଼୍ ବି କାଟିନେମା। ଏଟା ବାହାରଲା ଆଗ୍, ଆଉ ଏଟା ବାହାରଲା ପଛଟା। ଏଟା ପଛ ସାଇଡ଼୍। ପଛ ସାଇଡ଼୍ ଆମେ ସବୁବେଲେ ଇନୁ ମାପି ନେମା, 8ରେ ରଖମା, ଆଉ ଏଟାକେ ରାଉଣ୍ଡ ସେପ୍ ଦେଇଦେମା ଆମେ। ଦେଖୁନ୍, 8ରେ ମୁଇଁ ରାଉଣ୍ଡ ସେପ୍ ଦେଇଦେମି। ଆପଣମାନେ ଚାହିଁଲେ ଏନ୍ତା ଯେନ୍ତା ଗଲା କରବେ, ସେ ହିସାବରେ ଆପଣମାନେ ଏଟା କରବେ। ମୁଇଁ ଦେଖୁନ୍, ଚାର୍ ଖୁଟିଆ ଗଳା କରିକରି କଟିଂ କରୁଛେଁ। ଆପଣମାନେ ଯଦି ମୋର୍ ଚ୍ୟାନେଲ୍କେ ଦେଖିକି ଯଦି ମାନେ ବ୍ଲାଉଜ୍ କଟିଂ ବୁଝି ପାରୁଛନ୍, ମତେ ମେସେଜ୍ କରବେ, ମୁଇଁ ଆପଣମାନଙ୍କୁ ସିଓର ଶିଖେଇଦେମି। ଦେଖୁନ୍, ଇଟା ପଛ୍ ସାଇଡ଼୍ ବାହାରଲା, ଆଉ ଆମେ ଆଗ୍ ସାଇଡ଼୍ କାଟମା। ଆଗ୍ ସାଇଡ଼୍ ଆମେ, ଆଗ୍ ସାଇଡ଼୍ କଟିଂ ଇଟା, ମୁଇଁ ପ୍ଲେନ୍ ବ୍ଲାଉଜ୍ ପହେଲା ବତଉଛେଁ, ଇଟା କଟିଂ ନାଇଁ ହୁଏ। ପହେଲା ଆମେ ଇଟା ମଝିରୁ କଟିଂ କର୍ମା। ଦେଖୁନ୍, ପହେଲା ଆଗୁ ମୁଇଁ ଇଟା ଦେଇ ଦଉଛେଁ। ଦେଖୁନ୍, ଇଟା 10 ଅଛେ, ମୁଇଁ ମଝିରେ 5ରେ ନେଲି, 5ରୁ ଆମେ ଇଆଡ଼କେ 4 ନେମା। ଇଟା କପ୍ଟା 4 ନେଲି, ଗାର ଦେଇଦେଲି। ଆଉ ଇଆଡ଼େ ଅନୁମାନିଆ ଆପଣମାନେ ନେବେ। ଦେଖୁନ୍। ଇ ସାଇଡ଼୍କେ ବି ଆମେ ହେନ୍ତା କର୍ମା। 10 ଅଛେ, ମୁଇଁ 5ରେ ନେଲି। ଆଉ ଏଟା 4 ନେମା ସବୁବେଲେ। ଦେଖୁନ୍, ଆଉ ମୁଇଁ ଏଟା ରାଉଣ୍ଡ ସେପ୍ ଦେଇଦେଲି। ଆଉ ଏଟା ଅନୁମାନିଆ। ଦେଖୁନ୍, ଆଉ ଏଟା ଆମେ ମଝିରୁ କଟିଂ ହେବା। ଦେଖୁନ୍। ଦେଖୁନ୍, ଇଟା ପଛ ସାଇଡ଼୍। ଦେଖୁନ୍, ଇଟା ପଛ ସାଇଡ଼୍। ଆଉ ଇଟା ଆଗ ସାଇଡ଼୍। ଇଟା ସିଲେଇ ହେବା, ଇଟା ସିଲେଇ ପଡ଼ବା ଇଟା। ଆଉ ଇ ଦୁଇ ସାଇଡ଼୍ ସିଲେଇ ପଡ଼ବା। ଇଟା ପ୍ଲେନ୍ ବ୍ଲାଉଜ୍। ଆଉ ଆମେ ଇଟା ନେମା ପଛ ସାଇଡ଼୍ଟା। ଦେଖୁନ୍, ସବୁବେଲେ ପଛ ସାଇଡ଼୍ଟା। ଏଟା 10 ଅଛେ, ଦେଖୁନ୍, 5ରେ ଗାର ଦେମା। ଆଉ ଏଟା ସବୁବେଲେ 4 ନେମା। ଆଉ ଏଟା ସିଲେଇ ପଡ଼ବା ପଛ ସାଇଡ଼୍ଟା। ଇଆଡ଼େ ବି 10 ଅଛେ, 5ରେ ଗାର ଦେମା। ଆଉ 4 ନେଇକିରି ଏଟା ସିଲେଇ ପଡ଼ବା। ଦେଖୁନ୍, ଏଟା ପଛ ସାଇଡ଼୍ଟା। ଆପଣମାନେ ଚାହିଁବେ ବୋଲେ ମୁଇଁ କପଡ଼ା ବି କାଟିକି ଷ୍ଟିଚିଂ ପୁରା ବତେଇଦେମି। ଦେଖୁନ୍, ଏଟା ହଉଛେ ପ୍ଲେନ୍ ବ୍ଲାଉଜ୍ର, ଆଉ ମୁଇଁ ହାତ ବି ଆପଣମାନଙ୍କୁ ସେୟାର କରୁଛେଁ। ଦେଖୁନ୍, ହାତ ବତେଇଦେମି। ଦେଖୁନ୍, ଏବେ ହାତ କାଟମା। ହାତ କଟିଂ ଦେଖୁନ୍, ମୁଇଁ ଏନ୍ତା ଫାଲେ ପେପର୍ ନେଇଛେଁ। ଆଉ ଏଟାକେ ଏନ୍ତା କରି ମୁଇଁ ଦେଖୁନ୍ ଡବଲ୍ ଫୋଲ୍ଡ କଲି। ଦେଖୁନ୍, ଡବଲ୍ ଫୋଲ୍ଡ କରିଦେଲି। ଆଉ ସବୁବେଲେ ଦେଖୁନ୍, ଇ ପଟ୍ଟା ଏନ୍ତା ରହେବା, ଆଉ ଇ ସାଇଡ଼୍ଟା ଦେଖୁନ୍, ଖୋଲା ସାଇଡ଼୍ଟା ଇଆଡ଼େ ରହେବା। ଦେଖୁନ୍, ବନ୍ଦ ସାଇଡ଼୍ଟା ସବୁବେଲେ ଆମର୍ ଯେନ୍ ପଟେ କଟିଂ କର୍ମା, ସେ ଫାଲେ ରହେବା। ଦେଖୁନ୍, ଏଟା ନେମା 10, ଇଆଡ଼େ 10 ଆଉ ଇଆଡ଼େ ବି 10। ଦେଖୁନ୍, ହାତଟା ଏଇଟା 10 10ରେ ମୁଇଁ ନେଇଗଲି। ଦେଖୁନ୍, ଇଆଡ଼େ ବି 10 ଆଉ ଇଆଡ଼େ ବି 10। ଆଉ ଦେଖୁନ୍, ଇଆଡ଼େ ନେମି, ଆପଣମାନେ ଚାହିଁଲେ 6 ବି ନେବେ, ଆର୍ ଆପଣମାନେ ଚାହିଁଲେ 5 ବି ନେଇପାରବେ ଏଇଟା। ଦେଖୁନ୍, ମୁଇଁ 6 ନଉଛେଁ। 6ରେ ଆମେ ଗାର ଦେଇଦେମା। ଦେଖୁନ୍, ଗାର ଦେଇଦେଲି। ଆଉ ଏଇଟା ବି ଆମେ 10ରେ ଏଇଟା ଗାର ଦେଇଦେଇଛୁଁ, 10ରେ। ଆଉ ଇଆଡ଼ୁ ସବୁବେଲେ ଆମେ 3 ନେମା। ଦେଖୁନ୍, 3 ନେଇଛେଁ, 3 ନେଲି। ଆଉ ଏଟାକେ ବି ଗାର ଦେଇଦେମା। ଆଉ ଆମେ ସବୁବେଲେ ଇଆଡ଼ୁ ଇଞ୍ଚେ ଆମେ ଛାଡ଼ମା। ଦେଖୁନ୍, ଏନ୍ତା ରାଉଣ୍ଡ ସେପ୍ ଦେମା। ଦେଖୁନ୍, ମୁଇଁ ଏନ୍ତା କରି ରାଉଣ୍ଡ ସେପ୍ ଦେଇଛେଁ। ଦେଖୁନ୍, ହାତଟା ରେଡ଼ି ହେଇଗଲା। ଆମେ ଏବେ କଟିଂ କର୍ମା। ଦେଖୁନ୍ ହାତ। ଦେଖୁନ୍, ଦୁଇଟା ହାତ ବାହାରିଗଲା। ହାତ ଦୁଇଟା। ଆପଣମାନେ ଚାହିଁଲେ ମୁଇଁ କପଡ଼ା ବି କଟିଂ କରିକିରି ବତେଇଦେମି ଆପଣମାନଙ୍କୁ। ଏଟା ପ୍ଲେନ୍ ବ୍ଲାଉଜର କଟିଂ ପାର୍ଟ 1। ପ୍ଲେନ୍ ବ୍ଲାଉଜର କଟିଂ ମୁଇଁ ବତାଲି। ତାପରେ ବ୍ଲାଉଜର ତ ପାଞ୍ଚଟା ଷ୍ଟେପ୍ ଅଛେ, ମୁଇଁ ଆପଣମାନଙ୍କୁ, ଆପଣମାନେ କହିବେ ବୋଲେ ମୁଇଁ ବତେଇଦେମି। ଏଟା ଫାର୍ଷ୍ଟ ଷ୍ଟେଜ୍ଟା ମୁଇଁ ଆପଣମାନଙ୍କୁ ସେୟାର କରିଛେଁ। ଦେଖୁନ୍, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଥିବେ, ସବସ୍କ୍ରାଇବ୍ କରିଦେବେ।